ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଜୟଶ୍ରୀ, ଆପଣମାନଙ୍କୁ ମୋର୍ ସମ୍ବଲପୁରୀ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆର୍ ମୁଇଁ ବି ଭଲ୍ ଅଛେଁ। ଆଉ ଦେଖି ପାରୁଥିବେ, ଏଇଟା ମାନେ କି ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ। ଏଇଟା ମାନେ କି ଏର୍ ଟିକେ ବେଶୀ ଜଣା ପଡୁଛେ। ଇ ଜାଗାନ ବି ଅଛି, ଦୁଇଟା ଇନ ଅଛି। ବୋଲେ କାଣା ବାହାରିଛେ ଯେ କିଏ ଜାନିଛେ, ବାକି ନାଇଁ ଛାଡ଼ବାର୍। ଡକ୍ଟର ନୁ ବି ଦେଖେଇଥିଲୁ, ବର୍ଷେ ପାଖାପାଖି ହେଇଯିବା, ବର୍ଷେ, ହଁ, ବର୍ଷେ ପାଖାପାଖି ହେଇଯିବା। ମାନେ କି କେନ୍ ଦିନ ବେଶୀ ଜଣା ପଡୁଥିସି ତ କେନ୍ ଦିନ ଜଣା ବି ନାଇଁ ପଡେ। ହେନ୍ତେ ହିଁ ପ୍ରାୟ ଭିଡିଓ ଥି ମୋର୍ ଆସିଥିସି, ବାକି ମାନେ କି ଆପଣମାନେ ନାଇଁ ଦେଖିଥିବେ। ବେଲେ ଆଜକା ଟିକେ ବେଶୀ ଏଟେ ଜଣା ପଡୁଛେ, ବେଲେ ସେଥିର୍ ଲାଗି ମୁଇଁ କହି ନଉଛେଁ। ଆଉ ଇହାଦେ ଟାଇମ୍ ତ ହେଇଗଲାନ 11:30, ବେଲେ ପଢି କରି ସେ ଆସଲାନ। ଆଉ ଏଇଟା ହଁ, ଯା ରାନ୍ଧବୁ। ହଁ, ଯା। ହଁ, ଯା। ବେଲେ ଇଟା 2 ଦିନ ହେଲାନ, ଇଟା ଅଙ୍ଗନବାଡିଟା ଖୁଲଲାନ। କାଏଲ୍ ଯାଇଥିଲା, ଆଏଜ୍ ବି ଯାଇଥିଲା। ବେଲେ ଇହାଦେ କାଣା କାଣା କରିମି ସେଟା ଦେଖାମି। କିଛି ତ ମୁଇଁ ସକାଲେ ଭିଡିଓ ହିଁ ନାଇଁ କରି, କିଛି ରେସିପି ନାଇଁ ଦେଖେଁ ଆପଣମାନଙ୍କୁ। ବେଲେ ବାକି ଯେନ୍ ଯେନ୍ଟା ହେବା ମୁଇଁ ସେଟା ଆପଣମାନଙ୍କୁ ଦେଖାମି। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ, ଆଉ ଯଦି ମୋର୍ ଚ୍ୟାନେଲରେ ନୂଆ ଅଛ ବେଲେ ସବସ୍କ୍ରାଇବ କରବାର୍ କେ ନାଇଁ ଭୁଲବେ। ଆଉ ଇଟା କେନ୍ତା କଲେ ଛାଡ଼ବା ଯେ କିଏ ଜାନିଛେ, ସେଟା ଆପଣମାନେ ଜାନିଛନ୍, ମାନେ କି ଇଥିର୍ ମଲମ କାଣା କେନ୍ତା ଯେ ଜାନିଛନ୍ ବେଲେ ମତେ କମେଣ୍ଟ କରିକରି ବତାବେ କି ମୁଇଁ ସେଟା ଇଟା କରମି, ଆନମି। ଦେଖି ପାରୁଥିବେ କେତେ ଜଣା ପଡୁଛେ। ବାହାର ସାଇଡ୍ ଗଲେ ସଭେ ପଚରଉଛନ୍ ମାନେ କି ଇଟା କାଣା ଏ, କାଣା ଏ କହି କରି। ବାକି ହେନ୍ତା ହେଇଛେ, ସେଟା ଦରଦ ନାଇଁ କରେ କି କିଛି ନାଇଁ, ମାନେ କି ନାଇଁ ଥିଏ, କିଛି ନାଇଁ ଲାଗେ। ବାକି ଦେଖଲେ ଟିକେ ଖରାପ ଦିଶୁଛେ ବେଲେ ହେଥିର୍ ଲାଗି କହୁଛେଁ ଆପଣମାନଙ୍କୁ, ନାଇଁ ହେଲେ କିଛି ନାଇଁ ଲାଗେ। ଆଉ କାଣା କାଣା କରୁଛେଁ, ଚାଲୁନ୍ ଦେଖୁନ୍। ଆଉ ଇହାଦେ ଆମେ ଖାଇ ସାରି ନେଲୁନ, ସ୍ତୁତି ଗାଧି ସାରି କରି ଦୁଇ ମା ଝି ଖାଇ ସାରି ନେଲୁନ। ଆଉ ଯେତ୍କି ଖୁରି ଗିନା ଥିଲା ସବୁକେ ଇଟା ମାଜି ନଉଛେଁ ଇହାଦେ। ଆଉ ମାଜି ସାଇଲା ପରେ ଇଟା ମାନେ କରମି ଘର ଦୁଆର ପୁଛା ପୁଛି। ଆଉ ଖୁରି ଗିନାକେ ଯଦି ମାନେ କି ଘର ଦୁଆର ପହେଲା ପୁଛି କରି ଖୁରି ଗିନାକେ ପଛେ ମାଜିଲେ ଖୁରି ଗିନା ମାନେ କି ଇଟା ନାଇଁ ହୁଏ। ବେଲେ ହେଥିର୍ ଲାଗି ମାନେ କି ଟିକେ ରହିଯାଏସି, ମାନେ କି ବୁତରାଲେ ଯାକ ଛାଡ଼ସି, ଶୁଖି ଯାଇଥିସି ଯେ, ହେଥିର୍ ଲାଗି। ବେଲେ ସାଙ୍ଗେ ସାଙ୍ଗେ ଖାଇ ସାଇଲେ କି ମାଜିଦେଲେ ଖୁରି ଗିନା ଭଲ୍ ହେସି। ଆଉ ମୁଇଁ ପ୍ରାୟ ଲୋକ୍ ମୁଇଁ ଦେଖିଛେଁ, ଇହାଦେ ଶୀତ୍ ମାସ୍ ବୋଲି କରି କାଏଁ, ଖରା ମାସେ କି ଯେ ମାସେ ହେଲେ ଗଲେ, ମାନେ କି ରାତି ଖାଇଲେ ବି ଅଧା ଲୋକ୍ ଅଛନ୍ ଯେ ସକାଲେ ମାଜସନ୍, ବେଲେ ମୁଇଁ ହେନ୍ତା ନାଇଁ କରେ। ମୁଇଁ ରାତି ଯେତ୍କି ଥଣ୍ଡା ହଉଥାଉ ନା କାଏଁ କରି, ମାନେ କି ଗୋଡ଼୍ ହାତ୍ କନକନି ଯାଉଥିଲେ ବି ମୁଇଁ ଯେତ୍କି ଖୁରି ଗିନା ଥିଲେ ଗଲେ ମୁଇଁ ରାତିରଟା ରାତି ମାଜି ନେସି। ଆଉ ବାସି ଖୁରି ଗିନା ମୁଇଁ ନାଇଁ ରଖେ, ମତେ ଭଲ୍ ନାଇଁ ଲାଗେ ଏନ୍ତା ରଖବାର୍କେ। ଆଉ ଯେନ୍ ଦିନ ତ ମାନେ କି ଚିକେନ୍, ମଟନ୍ କି ଅଣ୍ଡା ଜାଣେ ବି ହେଇଥିବା, ସକାଲେ ହଉ କି ଉପର୍ ବେଲେ ମାନେ କି ରାତି ହଉ, ମୁଇଁ ସବୁ ଖୁରି ଗିନାକେ ମାଜି କରି, ସବୁ ଚୁହ୍ଲାନୁ, ଘର୍ ଦୁଆର୍ ପୁଛି କରି, ସବୁ ଯେତ୍କି ମାନେ କି ଇଟା ଥିସି ସବୁକେ ପୁଛା ପୁଛି, ଧୁଆ ଧୁଇ ସବୁକେ ମାନେ କି ଆଉ ଟିକେ ନାଇଁ ରଖି କରି ଏନ୍ତା କରସି ମୁଇଁ। ଆଉ ଆମେ ଫ୍ରିଜ୍ ଥି କେଭେ କେଭେ ନାଇଁ ରଖୁ, ମାନେ କି ଚିକେନ୍, ମଟନ୍ କି ଅଣ୍ଡା। ଲୋକ୍ ଯେନ୍ ରଖସନ୍ ହେନ୍ତା ଆମେ ନାଇଁ ରଖୁ। ଚିକେନ୍, ମଟନ୍ କି କାଣା କିଛି ନାଇଁ ରଖୁ ସେ ଫ୍ରିଜ୍ ଥି। ଆଉ ଇଟା ହେନ୍ତା କରସୁଁ, ମାନେ କି ଯେତ୍କି ଆନଲେ, ଆଉ ବେଶୀ ନାଇଁ ଆନନ୍, କମ୍ ଆନସନ୍। ମାନେ କି ସକାଲେ ଆନଲେ ଉପର୍ ବେଲେ କେନ୍ ଦିନ ହେସି ତ କେନ୍ ଦିନ ନାଇଁ। ଆଉ ମତେ ଟିକେ ପସନ୍ଦ ନାଇଁ ଲାଗେ ହେତ୍କି, ତାମାନେ ବି ଖାଇବାର୍ ଲାଗି ହେତ୍କି ଇଟା ନାଇଁ। ମାନେ କି ସକାଲେ ଖାଇକରି ବି ଉପର୍ ବେଲେ ଖାଇବାର୍ଟା, ଆଉ ତାମାନେ ସକାଲର୍ ରାନ୍ଧଲାଟା ଉପର୍ ବେଲେ ହିଁ ନାଇଁ ଖାନ୍, ବେଲେ ସେ ନାଇଁ ଖାନ୍। ଆଉ ମତେ ଟିକେ ହେତ୍କି ପସନ୍ଦ ନାଇଁ। ମୁଇଁ ଆଗରୁ ନାଇଁ ଖାଉଥି ମୋର୍ ମା ଘରେ, ଇନ୍କେ ଆସ୍ଲା ପରେ ଖାଇନେସି ଚିକେନ୍, ମଟନ୍ ଆଉ ଅଣ୍ଡା ଟିକେ, ନାଇଁ ହେଲେ ଆଗରୁ ସେନ ନାଇଁ ଖାଉଥି। ବେଲେ ଆମେ ଦୁଇ ଲୋକ୍ ଥାଇକରି କେତେ ଖୁରି ଗିନା ଯେ ଦେଖି ପାରୁଥିବେ। ଦୁଇ ଲୋକ୍ ମାନେ ତିନ୍ ଲୋକ୍ ସ୍ତୁତିକେ ଫେର୍ ମିଶେଇ କରି, ବାକି ସବୁ ବେଲେ ଏତ୍କି ଖୁରି ଗିନା। ଆଉ ଥରେ ମୁଇଁ ମାଜି ସାଇଲିନ ଗଞ୍ଜ, ଯେନ୍ ଭାତ୍ ରାନ୍ଧିଥିଲି ଗଞ୍ଜ ଆଉ ଗୁଟେ କଢ଼େଇ, ଆଉ ଇଟା ମାଜି ସାଇଲିନ। ବେଲେ ମୁଇଁ ଆଜ୍ ରାନ୍ଧିଥିଲି, କୁଲୁଥ୍ ଦାଲ୍ ରାନ୍ଧିଥିଲି ଆଉ କୁବି ଶାଗ୍, ଆଉ ଇଟା ମାନେ କି ବାଇଗନ୍ ପୁଡ଼େଇଥିଲି, ଆଉ ଅମୃତଭଣ୍ଡା ଭାଜିଥିଲି। କେନ୍ସିଟା ମୁଇଁ ଦେଖେଇ ନାଇଁ ପାରଲି, ସ୍ତୁତି ଇଟା କରବାର୍ ଲାଗି ବୋଲିକରି। ଆଉ ମୁଇଁ ଅଧା ଖାଇ ସାଇଥିଲି ନ ପଛେ, ତାପରେ ସୁର୍ କଲି, ବାକି ହେତ୍କି ରାନ୍ଧିଥିଲି। ଆଉ କୁକର୍ କାଁ କାଣା ଅଧା ମାଜି ସାରିନେଇଥିଲି, କୁକର୍ ଆଉ ଇଟା କରେଇଟା। ତାର୍ ପରେ ଖୁରି ଗିନାକେ ନେଇକରି ମୁଇଁ ହେନ ଶୁଖେଇ ନେମି ଖରାନ। ମୁଇଁ ଏନ୍ତା କରସି, ଖୁରି ଗିନାକେ ମାନେ କି ମାଜି ସାଇଲେ ରାତିରଟା ତ ଏନ୍ତା ଖରା ନାଇଁ କରେ, ଆଉ କେନ୍ତା ସୁଖାମି? ରାତିରଟା ଏନ୍ତା ମାଜି ସାଇଲେ ହେନ୍ତା ଡାଲା ଥି, ଆଉ ମୁଇଁ ଡାଲାଟା ହେଇଥିର୍ ଲାଗି ଘିନିଛେଁ, ମାନେ କି ଖୁରି ଗିନା ଯେନ୍ ମାଜିକରି ଶୁଖାବାର୍ ଲାଗି, ଆଉ ସେ ଯେନ୍ ଷ୍ଟିଲ୍‌ର ଲେଖେ, ଯେନ୍ ଷ୍ଟିଲ୍ ତ ନୁହେଁ ହେଟା, ମାନେ କି ଆଉ ଗୁଟେ ଯେନ୍ ଏସି, ମାନେ କି ତମ୍ବା ତ କହା ନାଇଁ ଯାଏ କି ପ୍ଲାଷ୍ଟିକ୍ ଲେଖା ଟିକେ ଟିକେ ଲାଗିଥିସି ଉପରେ, ଯେନ୍ ପ୍ରିଣ୍ଟ ଇଟା କରାହେଇଥିସି, କଲର୍ ଯେନ୍ କରାହେଇଥିସି, ସେଥି ଅଛେ ଯେ ସେଟା ମାନେ କି ସେଥି ଖାଲି ଗଞ୍ଜ କଢ଼େଇ, ବଡ଼ ସାମାନ ଖାଲି ରଖ୍ସି, ଗଞ୍ଜ କଢ଼େଇ ଆଉ କୁକର୍ ରଖ୍ସି ମୁଇଁ। ଆମେ ଦୁଇ ଲୋକ୍ ଥାଇକରି ମୁଇଁ ଛଅଟା କଢ଼େଇ ବାରୁଛେଁ, ହେତ୍କିଟା କଢ଼େଇ ରଖିଛେଁ। ଆଉ ଇଟା କରୁଛେଁ। ଆଉ ମୁଇଁ ଦିନେ ହେବା ବେଲେ ମତେ ଜଣେ କମେଣ୍ଟ କରି କରି ବି କହିଥିଲେ, ଦେଖାବ ନାନୀ ତୁମର୍ ଗଞ୍ଜ କଢ଼େଇ କେତେ ରଖିଛ ଯେ କହୁଥିଲେ, ବାକି ଦିନେ ଦେଖାମି। ଏସ୍ ତ ନେଇ, ଅଲଗା କେଭେ ଦେଖେଇନେମି। ଆଉ ଇଟା ଘର୍ ଦୁଆର୍ ମାନେ କି ବନ୍ଧେଇ ନଉଛେଁ ଇଟା। ଆଉ ଇଟା ବନ୍ଧେଇ ନେମି ଇହାଦେ ସବୁ ଆଡ଼କେ, ତାର୍ ପରେ ମୁଇଁ ପୁଛାପୁଛି କରମି। ଆଉ ଦେଖ, ମଇଲା ପଡ଼ିଥିଲା ବେଲେ ପୁଛଲା ବେଲେ ଭଲ୍ ନାଇଁ ହୁଏ, ହେଥିର୍ ଲାଗି ଆଗରୁ ବନ୍ଧେଇ ନେଲେ ଠିକ୍ ହେସି। ତାର୍ ପରେ ମୁଇଁ ଇଟା ବେଲକୁନି ନ ଇଟା ପାଏନ୍ ଢାଲି ନେଇଛେଁ। ତାର୍ ପରେ ମୁଇଁ ଇନ ଏନ୍ତା ପୁଛ୍ସି ଦିନେ ଦିନେ, ଆଉ ଦିନେ ଦିନେ ମତେ ବସିକରି ପୁଛବାର୍ଟା କେନ୍ତା ଯେ ଏଥର ଭଲ୍ ଲାଗୁଛେ, ଆଗରୁ ଭଲ୍ ନାଇଁ ଲାଗୁଥାଇ, ବାକି ଠିଆ ହେଇକରି ପୁଛବାର୍ଟା ଭି ଅଛେ। ଆଉ ଇଟା ପାଏନ୍ ଠେଲାବାର୍ଟା ବୋଲେ ଦୁହିଟା ଅଛେ, ଲେକିନ୍ ସେଟା ଏନ୍ତା ପୁଛିଥିମି, ସେଠି ଦୁଇ ତିନ୍ ଥର ଏନ୍ତା ପୁଛିଥିମି। ଆଉ ମତେ ବସିକରି ପୁଛଲାଟା ଏଥର ଭଲ୍ ଲାଗୁଛେ ବେଲେ ହେଥିର୍ ଲାଗି ମୁଇଁ ବସିକରି ପୁଛୁଛେଁ। ଆଉ ଇ ଜାଗାଟା ଦେଖିପାରୁଥିବେ କଲା ଦିଶୁଛେ, ବେଲେ ଇ ଜାଗାନୁ କିନି ସିମେଣ୍ଟ ଇଟା ନାଇଁ କରା ହେଇଥାଇ, କରା ହେଇ ବେଲେ ପାରାମାନେ ଇ ଉପରେ ରହି ରହି ଏନ ଇଟା ମଇଲା କରି କରି ଏନ୍ତା ହେଇଯାଇଛେ ସେ ଜାଗାଟା। ଆଉ ହେନ ଟାଇଲ୍ ଟୁଲା ନାଇଁ ଲାଗି, ହେଟା ଟିକେ ପାଇପ୍‌ର ଲାଗି, ମାନେ କି ନର୍‌ର ଲାଗି ଏତକା ଜାଗା ହେଟା ସିମେଣ୍ଟ ନାଇଁ କରି ହେଥିର୍ ଲାଗି। ଆଉ ଇଟାକେ ଏନ୍ତା କରି କରି ତଲେ, ମାନେ କି ଇ ପାଏନ୍‌ଟା ତଲେ ପଡ଼୍ସି, ପାଏନ୍‌କେ ଏନ୍ତା ଠେଲେଇ ନେଲେ ଠିକ୍ ହେଇଯାଏସି। ଆଉ ଇଥି ପାଏନ୍ ଠେଲେଇ ନେଲେ କିନି, ମାନେ କି ଇଟା ନାଇଁ ହୁଏ, ମାନେ କି ଆଉ ପାଏନ୍ ନାଇଁ ରହେ, ଜଲ୍ଦି ଶୁଖି ଯାଏସି। ଆଉ ଯଦି କପଡ଼ା ଥି ସେଥି ପୁଛା ମାରବ ବେଲେ, ଠିଆ ହେଇକରି ଯେନ୍ ପୁଛା ମାରଲେ ସେଥି ପାଏନ୍ ରହିଯାଏସି, ସେଥି ଟିକେ ଭଲ୍ ନାଇଁ ହୁଏ, ଏଇଥି ଭଲ୍ ହେସି। ଆଉ ତଲେ ବସିକରି ପୁଛଲାଟା ତ ଆହୁରି ଭଲ୍ ହେସି, ସେଟା ମତେ ଭଲ୍ ଲାଗ୍ସି ଆଉ ସେଥି ମଇଲା ବି ଛାଡ଼୍ସି। ଆଉ ଦେଖିପାରୁଥିବେ, ସେଟା ପୁଛି ସାରିଲା ପରେ ମୁଇଁ ପଲେଇ ଆସ୍ଲି କିଚେନ୍‌କେ, କିଚେନ୍‌ର ଇଟା ଚୁହ୍ଲାକେ ମୁଇଁ ମାଜି ନଉଛେଁ। ଆଉ ପହେଲା ମୁଇଁ ସେ ଖୁରି ଗିନା ମାଜସି, ସେ ତାର୍ ଗୁଟେ ଇଥିର୍ ଲାଗି ମାନେ କି ଚୁହ୍ଲାର ଲାଗି ଅଲଗା ଗୁଟେ ତାର୍ ରଖିଛେଁ, ସେ ତାର୍ ଥି ମୁଇଁ ମାଜସି। ମାନେ କି ସେଦିନ ଇଟା କରିଥିଲି, ମାନେ ଯେନ୍ ଜିଲବି ବନେଇଥିଲି, ସେ ଚାଷନୀଟା ପଡ଼ିକରି ଇଟା ହେଇଯାଇଥିଲା, ମାନେ କି ନାଇଁ ଛାଣୁଥାଇ ବେଲେ ହେଥିର୍ ଲାଗି ଗୁଟେ ଜାଗାନୁ ହେନ୍ତା ହେଇଯାଇଥିଲା। ବାକି ମୁଇଁ ପୁଛବାରଟା ମୁଇଁ ପୁଛି ନେଇଥିଲି ବେଲେ ସେଦିନ ମୁଇଁ ତାର୍ ଥି ଇଟା ନାଇଁ କରିଥାଇ। ବେଲେ କିଚେନ୍‌କେ ମୁଇଁ ଇହାଦେ ପୁଛି ସାରି ନେଲି ନ କପଡ଼ା ଥି। ଆଉ ଇଟା ବେଡରୁମ୍‌କେ ଏଟାକେ ନାଇଁ ପୁଛି ନ ଏଚକା। ଉପର ବେଲେ ପୁଛମି, ମାନେ କି ଇଟା ଟାଇମ୍ ହେବା ବେଲେ ପୁଛମି। ଆଉ ଖୁରି ଗିନାଟା ଶୁଖି ଯାଇଥିଲା ନ ଖରା ଥି ବେଲେ ହେଥିର୍ ଲାଗି ଘରେ ରଖିନେଲି। ଆଉ ଖୁରି ଗିନାକେ ଯଦି ଖରା ଥି ଶୁଖେଇ କରି ମାନେ କି ଷ୍ଟାଣ୍ଡରେ ଯଦି ରଖୁଛ ବେଲେ ଷ୍ଟାଣ୍ଡ ମାନେ କି ମୁର୍ଚା ନାଇଁ ଖାଏ, ହେଇଟା ଗୁଟେ। ଆଉ ନାଇଁ ହେଲେ ଯେତେବେଲେ ଖୁରି ଗିନା ମାଜି ସାଇଲେ କି ସାଙ୍ଗେ ସାଙ୍ଗେ ଯଦି ଷ୍ଟାଣ୍ଡରେ ରଖି ନଉଛନ୍ ଖୁରି ଗିନା ବେଲେ ସେଟା ମୁର୍ଚା ଖେଇନେସି। ବେଲେ ହେନ୍ତା ନାଇଁ କରବେ, ଖରାନୁ ମାନେ କି ଟିକେ ଶୁଖେଇ ନେବେ। ଆଉ ଯାହାର ମାନେ କି ଏନ୍ତା ଖରା ପାଇବାର ଜାଗା ନାନ କି କିଛି ନାନ, ମାନେ କି ପ୍ରାୟ ଲୋକର୍ ହେନ୍ତା ସୁବିଧା ବି ନାଇଁ ଥାଏ, ବେଲେ ହେନ୍ତା ମାନେ କି ଏନ୍ତା କରବେ, ଖୁରି ଗିନାକେ ମାଜି କରି ଡାଲା ଥି ରଖିନେବେ, ଅଧା ଘଣ୍ଟା କେତେ ରଖିନେବେ, ଯେତେବେଲେ ପାଏନ୍ ନି ଥିରବା ସେତେବେଲେ ଇଟା କରବେ। ନାଇଁ ହେଲେ ମାନେ କି ଷ୍ଟାଣ୍ଡଟା ପୁରା ମୁର୍ଚା ଖେଇନେବା ଷ୍ଟିଲ୍‌ର, ଭଲ୍ ନାଇଁ ହୁଏ। ଆଉ ମୁର୍ଚା ଖେଇନେଲେ ସେଟା କେତେ ଖରାପ ଦିଶବା ଯେ ସେଟା ତ ଆପଣମାନେ ଜାନିଛନ୍। ବେଲେ ହେନ୍ତା ନାଇଁ କରବେ, ପହେଲା ଶୁଖେଇ ନେବେ ଖୁରି ଗିନାକେ। ବେଲେ ମୁଇଁ ଖୁରି ଗିନା ହେଟା ଖରାନୁ ଶୁଖାବାର୍ ଲାଗି ବୋଲି ଇଟା କହିଛେଁ। ଆଉ ପ୍ରାୟ ମୁଇଁ ଗୁଟେ ଅଲଗେଇ ସାଇଲି ନ ଭି ହେଥିର୍ଟା। ହେଟା ଡବର୍ ମାନେ କି ଆନିଛେଁ ଗୁଟେ ଅଲଗେଇ ସାରି କରି। ଆଉ ଇଟା ଇନକେ ବି ଇଟା ପୁଛାପୁଛି କରି ସେଇ ନେଲି, ମାନେ କି ହେଥି ପାଏନ୍ ଇଟା କରିନେଲି। କିଚେନ୍‌କେ ତ ମୁଇଁ ଇଥି କରିନେଲି, କପଡ଼ା ଥି ମାନେ କି ପୁଛା ମାରଲି। ଆଉ ଠିଆ ହେଇକରି ପୁଛଲେ ଟିକେ ହେତ୍କି ମତେ ଭଲ୍ ନାଇଁ ଲାଗେ, ବେଲେ ହେଥିର୍ ଲାଗି ଆଗରୁ ଭଲ୍ ଲାଗୁଥିଲା, ଏଥର ଆଉ ଟିକେ ଭଲ୍ ନାଇଁ ଲାଗବାର୍। ବେଲେ ଇଟାକେ ସବୁ ପୁଛାପୁଛି ମାରି ସାଇଲା ପରେ ପାଉଚ୍‌କେ ବି ଇଟା ଧୁଇ ନେମି, ସବୁ କରିନେମି। ଆଉ ସ୍ତୁତି ହେତ୍କି ବେଲେ ଗାଧିଥିଲା ବି, ଇନ ସବୁ ନ ପାଏନ୍ ବି ପକେଇଥିଲା। ରହିଲି, ନୂଆ ଭିଡ଼ିଓ ନେଇକରି ଫେର୍ ଆସ୍ମି। ବାଏ।